ପିଲେ, ରହ, ରହ। ରହ, ରହ, ଖୁବ୍ ଖୁବ୍ ମାଙ୍ଗ ମା। ଖୁବ୍ ଖୁବ୍ ମାଙ୍ଗ ମା, ରହ, ଖୁବ୍ ଖୁବ୍ ମାଙ୍ଗ ମା, ରହ। ଖୁବ୍ ଖୁବ୍ ମାଙ୍ଗ ମା। ଆଏ କୁନି, କାଏ କୁନି, ଦିଅ ଗୋ ମା ଛେରଛେରା। ଏ ବୁଆ, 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 ବୁଆ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ। କେକରା ଗୋଡ଼ ମିତାର କାହିଁ ଆସିଛ ବୋ ଏଇଟା? ଛେରଛେରା ମାଗି ଆଇଛୁ ବୋ। ଦେ ଧାନ ଦେ। ଧାନ ଦେ, ଜୁଲେଲା। ନା ବୋ, ତୁମେ ଦୁଇଥର, ଅଢ଼େଇଥର, ତିନିଥର ଲେଖା କାହିଁ ଆସୁଛ ବୋ? ସେ ଥର କେତେ ଥର ମାଙ୍ଗସ ତୁମେ? ନି ଆସିବୁ। ଆମେ ନୂଆ ଆଇଛୁ, ନୂଆ ଆସିବୁ। ନୂଆ ତ ରହ, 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 ମୁଇଁ ଲିଷ୍ଟ ଆନିକରି ଆସୁଛେଁ, ଜନା ପଡ଼ିଯିବା ଆସିଛ କି ନାଇଁ। ମୁଇଁ ରଖିଥିଲି, ଆର ବର୍ଷେ ନି ଲେଖିକରା ରଖିଥିଲି କି ନି, ବେଲେ ମୋର୍ ଦୁଇ ବସ୍ତା ଧାନ ନେଇ ଯାଇଥିଲେ। ସେ ଚାରି ଥର ପାଞ୍ଚ ଥର ଆସିଥିଲେ କାଁ? ଝନେ ଝନେ ଆସ, ଝନେ ଝନେ ଆସିକରା ନିଅ। ସେ ଡବଲ ଡବଲ ନେବନି ଦେଖ। ଜଲ୍ଦି ପଲା, ପଲା। ତୋ ସରଲା। ତୋ ସରଲା। ଭାଗ ହେଲା, କେତେ ନେବୁ? ନି ତ ତୁଇ ଯା। ବାଃ। କାଁ କରି ଆଇଛୁ ବୋ ଏତିକିଟା? ଏଡ଼େ ବଡ଼ ହେଲୁନ, ଏଡ଼େ ବସ୍ତା। ଏ ବାଜିରା ଦେ, 10 ଟଙ୍କା ବିସ୍କୁଟ ଟା 5। ତୁଇ ଡବଲ ନେଉଛୁ କାଇଁ ବୋ? ଦେ ବୁଦ୍ଧି। ହାଁ? ଭଲେ ଲେଖିକରା ରଖିଥିଲି, ସେ ବର୍ଷେ ନି ଲେଖିକରା ରଖିଥେଁ ଯେ ମୋର୍ ଦୁଇ ବସ୍ତା ନେଇ ଯାଇଥିଲେ, ବଡ଼େ ବଡ଼େ ବସ୍ତା। ଏଖେନ୍ ଲେଖିକରା ହାଜରା ଥି ରଖାଲି ବେଲେ ଏତ୍କି ହେଲେ ଅଗଲିଛେ ବୁଆ। ଇନେ ପୁଛାଲା ବୋ, ଇନେ ପୁଛାଲା, ଇନେ ଲିଷ୍ଟ ନି ରଖି। ଖୁବ୍ ଖୁବ୍ ଦେଲେ ଏନ୍ ଦେଖ ମୋଟା। ହଁ, ଦେଖୁଛେଁ, ମୋର୍ ଅଧା ବସ୍ତା ବୁଝି। ଯେନ୍ ଯେନ୍ ଲିଷ୍ଟ ନି ରଖି, ହେ ଘରକେ ବୋଲେ ପୁଷାବା, ଇ ତ ଲିଷ୍ଟ ରଖିଛେ, ଆଉ ପକଉଛେ, ହାଜରା ପକଉଛେ। ଯେନ୍ ଯେନ୍ ଘର୍ ଲିଷ୍ଟ ନି ରଖି, ହେ ଘରକେ ଗ୍ରାହକେ ଗଲେ ପୁଷାବା। ହେ ଦିଜୁ, ହେ ଦିନ ନି ରଖିଥିବେ। ହେ ଛୁଆ ଗୁଡ଼ି ସବୁ ପୁଷାବୁ, ଆମେ ଅଲଗେ ଯାଉଁ। ତୋରଟା କେତେ ହେବା ବୋ? ବେଶୀ ନି ହେ, ମୋର୍ 5-6 କେଜି ହେବା ବୋ। ତୋର କେତେ ହେବା ଯେ? ମୋରଟା ହେଇଯିବା ବୋ। 7 କେଜି କେତେ ହେବା? 7 କେଜି କେତେ ହେଇଯିବା? ହେ, ଧାନ ବିକବୁ କେନ୍ ଦୁକାନେ ଯେ, ତୁଇ କାଣା ଘିନବୁ? ମୋରଟା ଆଇଫୋନ ଘିନବି। ଏ ମହେନ୍ଦ୍ର, ତୁଇ କାଣା ଘିନବୁ? ମୋରଟା କାଁ କହେବୁ ରେ ଭାଇ, ମୋରଟା ମହା ବିଲକୁଲ ଏ, ମୋର୍ ଚପଲ ବି ନ, ଦେଖୁଛୁ ନା ଦେ। ଚପଲ ନି, ଚପଲ ସାରେ ଘିନବି ବୋ, ସେ ଫ୍ଲେଟ୍ ଚପଲ ଘିନବି, 150 ଟଙ୍କା ନେସି। କେତେ ଇଆଡ଼େ ସିଆଡ଼େ କେନ୍ ଗାଁ ଗାଁ ବୁଲୁଥିମା ବୋ, ସେ ଘରକେ ଯାଉଁ ଯେ, କହିଲେ ଆମକେ ଯେ, ତୁମେ ଆଇଛ କେ, ତୁମେ ସେ ଲୋକ କହିଲେ ଆମକେ, ଆମେ ନୂଆ ନୂଆ ଲୋକ ଆମକେ। ହଁ ବୋ, ହେନ୍ତା କହେମା। ଆର୍ କୁର୍ତ୍ତା ବଦଲେ ବଦଲେ କରି ମାଗମା ବୋ। ହଁ ବୋ। ଯୁ, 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 ସେଇ ଘରକେ ଯୁ। ସେଇ ଘରକେ ଯୁ। ସେଇ ଘରକେ ଯୁ। ସେଇ ଘରକେ ଯୁ ଯେ। ଲିଷ୍ଟ ପକାଲା ଘରକେ ଯୁ ଯେ, ତାମାନେ ଭେଲି ଥିବା। ନା ବୋ। ହେ ମାନେ ତ ମାଗମା ତ ମାଗମା। ଜାନି ଜାନା ପରେ ତୁମେ ଆଇଥିଲ କହିଲେ। ବେଡ଼ା ବେଗି ଅଲଗା ନା କହିକିରି ମାଗମା ବୋ। ହେଟା ବି ଠିକ୍ କହୁଛୁ। ନା ଅଲଗା ନା ଧରମା। ଯୁ। ଯୁ ତ ଯୁ। ଛେର୍ ଛେର୍ ଛେଛରା। କୁନି ବାସି ଟନଗା ଝୋଲ୍ ଦିଅ ଗୋ ମା ଛେଛରା। କେନ୍ କିର୍ଲୁଛନ୍ ମେତେ ଲାଗ୍ସି ଗା। ବାଃ, କେତେ ଥର ଆସବ ତୁମେ? ସେ ଥର କେତେ ଆସବ? ରହି ରୁହା ଦେବ କି ନି ଦେବ ତୁମେ ଗରା? ଏ ଆଜ୍ଞା, ଆମେ ନି ଆସି, ଆମେ ନି ଆସି, ଏଟା ନୂଆ ଆଇଛୁ। ନୂଆ ଆଇଛୁ। ସଭେ ତ ନୂଆ ଆସୁଛନ୍ କହୁଛନ୍ ଯେ, ରହ, ନାଁ ତ ବତା, ନାଁ ବତା ତ। ତୋର୍ ନାଁ ବତା। ମୋର୍ ନାଁ ଟେଙ୍କୁ। ଟେଙ୍କୁ। ନିନ। ଆର୍ ତୋର୍ ନାଁ? ଆଲୁ। ଆଲୁ। ଆଲୁ ଫେର୍ କେନ୍ତା ନାଁ ଥିସି? ଆଲୁ। ନିନ, କେତେ ଥର ଦେବି ମୁଇଁ? ମୁଇଁ ପାଗଲ ହେଇଗଲି। ବେଗ୍‌ରଟା ରଖିଥିଲି ଯେ ହେଟା ବି ସରେଇ ଦେଲା। ଏଖେନ୍ ଇଥିରଟା ହିଁ ବହରେ ଲାଗ୍ବା ସେ। ଗୁଟେ ବସ୍ତା ସରେଇ ଦେଲେ ବୁଆ, ଛେଛରା ମାଗିବି, 5 ବଜଲା ନ ତୁମେ ମାଗୁଛ ଯେ, ଗୁଟେ ବସ୍ତା ସରଲା ଫେର୍ ଆଉ ଗୁଟେ କରି। ଆମେ ସରଲା କାଁ କରମୁ ଏଟା? ଆମେ ତ ନି ଆସି ନା। ଆମେ ନି ଆସି। ନା ବୁଆ, ଆଜ୍ ମୁଇଁ ଥକି ଗଲି। କେତେ ଯତ୍ନ ହବ, ସେ ଘରକେ, ହେ ଠନ୍ ଯାଉଁ ଯେ, ସେଇ ଗୁଟେ ଘରକେ, ହେନ ଯାଉଁ ଯେ, କୁର୍ତ୍ତା ବଦଲି କରା ଯାଉଁ। ହଁ, ମୋର୍ ମନେ ଯାଦୁ ଅଛି। ଦେଖ, ମୁଇଁ କେନ୍ତା ଯାଦୁ କରବି ଯେ, ସାର୍ଟ ମାର୍ଟ ସବୁ ବଦଲେଇ ଦେବି। ଦେଖିଲୁ, ମୁଇଁ ବଦଲେଇ ଦେଲି ଯେ। ହେ ବୋ, ହଁ, ଠିକ୍ ତ ବଦଲାଲି, ଯାଉଁ। ଏ ରଙ୍ଗବତୀ, ରଙ୍ଗବତୀ, ଦିଅ ଗୋ ମା ଛେଛେରା। ଇ ଗୁଟେ ଘରକେ ପୁରା ରୋଇ ରଙ୍ଗ ନେଇଦେମା ପୁରା ବୋ। ଆଜ୍ ପୁରା ପଞ୍ଛିକି ନେଇଯିମା ବୋ। ଯାହା ଥିବା ଧନ ଲକ୍ଷ୍ମୀ ସବୁ ନେଇଯିମା, ନେଇଯିମା। ନେଇଯିମା। ମତେ ହେଟ୍ କଲେ ତୋର ଫାଇଦା ଅଛେ ରେ, ତତେ ଲଭ୍ କଲେ ମୋର ନୁକସାନ ଅଛେ। ନା ବୋ, ମୋର୍ ପୁରା କାନ୍ ପୁରା ଢୁକି ଗଲାନ ବୋ, ପୁରା ଆଁଖି ଲିନ୍ ଲିନ୍ କରୁଛେ। ହଁ ବୋ, ଯାଉଁ ନେ, ଚଲ୍ ପ୍ରଦୀପ ନେ ଖାଏମା। ହେ ପ୍ରଦୀପ ତ ବୋ, ସେ ଚନା ଆଣି ସିଙ୍ଗଡ଼ା ଦେସି ବୋ, ହେଟା ଗର୍ସେ ଗର୍ସେ ନି ହେ ହେଟା। 500 ଟଙ୍କା ଖାଇଲେ ତାର୍ ପେଟ୍ ନି ଭରେ, ନାମେ ନି ଭରେ ତାର୍, କେତେ ଖାଇବୁ ତାହାର୍ ନେ। ତୋର ଆଁଖି ଢୁକଲା ନ ବୋ ବାବୁ, ଚଲ୍ ଖାଏମା ଚଲ୍। ଯାଅ ତ ନେ ହେ ପ୍ରଦୀପ ହୋଟେଲ ଯୋ ଖାଏମା ଯୋ ମାଗମା ଯୋ।